ଦୀପକ, ଆଲୋକ, ରୋଶନ, ସୂର୍ଯ୍ୟ, ଇ ନାଁର ପିଲାମାନେ ବି ଆମର୍ ଟୁକେଲମାନକର ଜୀବନକେ ଅନ୍ଧାର କରିଦେସନ୍। ପହେଲା ଏନ୍ତା କଥା ହେବେ ଯେ ନି କହ, ତାର୍ ପରେ ଚୁଆଁକେ ପେଲଘେଇ କରି ଅନ୍ଧାରେ ଭରି ଦେସନ୍। ଆମର୍ ଘରେ ମୂଷା ପଟେ ଅଛେ ଯେ 2 ଦିନେ ଗୁଟେ ସାବୁନ ନେଇଯାଉଛେ। ଫେର୍ ବି ସେ ଘୁଷିଆକେ ଯେଭେ ଦେଖବ ବଏଲେ କଲିଆ ଏଖା ଦିଶୁଛେ। କେନ୍ତା କଥା ହୋ ଇଟା? ଟୁକେଲ ପଟାବାର ମନ୍ତ୍ର। ଶଲା, ଟୁକେଲ ପଟାବାର ଲାଗି ମୋବାଇଲକେ ଭି ଉଲଟେଇ ପକଉଛ। ବହୁତ ମନ ନାଇଁ କେଁ? ତମର ଭାଗ୍ୟରେ ନାଇଁ ନ ହୋ।